ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ, ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ତ ଷ୍ଟାର୍ଟିଂରୁ ଏକା ଦେଖୁଥିବେ, ଆଉ ଇଟା ଥିଲା ଚତୁର୍ଦ୍ଦଶୀ ଦିନ, ନରସିଂହ ଚତୁର୍ଦ୍ଦଶୀ ଦିନର ଭିଡ଼ିଓଟା। ଆଉ ଇନେ ମୁଇଁ ଇଟା ରନ୍ଧା ରନ୍ଧି ସାରିଥିଲି ନ, ଆଉ ଇଟା ରାହାଡ଼ି ଡାଲି କରିଥିଲି ଆଉ ଭାତ। ଆଉ ତିନି ବାପ ଛୁଆ ଲାଗି ପହେଲା ରାନ୍ଧିଦେଲି, ଆଉ ତାରପରେ ଗ୍ୟାସ୍ କୁସା ସବୁ ଧୁଇକରି ଇନେ ଇଟା ଦେଖୁନ୍, କର୍ଲା ଆଉ ପିଆଜକେ ନିଜେ ଏକଲା ଖାଇବେ, ଆଉ କର୍ଲା ବି ଦୁଇଟା ନଥିଲା, ତ ଖାଲି ତାଙ୍କର୍ ଲାଗି ଭାଜି ଦେଇଛେଁ। ଆଉ ଇନେ ଇଟା ଟମାଟୋ ଖଟା। ଆଉ କାଣା କରିଛେଁ ଟିକେ ଦେଖଉଛେଁ, ଦେଖୁନ୍। ତାରପରେ ଆଉ ଇଟା ଆଳୁ ଆଉ ମିଲମିକର୍ ସୋୟା ବଡ଼ି ଯେନ୍ଟା, ତାର୍ ତରକାରୀ କରିଦେଇଥିଲି। ଆଉ ଡାଲିରେ ମୁଇଁ ପରଝନା ପକେଇକରି ନାଇଁ ବି ସେଟାକେ ଘାଣ୍ଟି ଥାଇତେନ୍। ଆଉ ରାହାଡ଼ି ଡାଲି ଟିକେ କରିଦେଇଥିଲେ ଛୁଆମାନଙ୍କର୍ ଲାଗି ନିଶ୍ଚିନ୍ତ ପୁରା, ଆଉ କିଛି ଦରକାର ନାଇଁ। ଆଉ ମୋର୍ ସାନ୍ ଛୁଆକେ ରିଉକେ ତ ସୋୟା ବଡ଼ି ଯେନ୍ଟା ଆଳୁ ଆଉ ମିଲମିକର୍ ତରକାରୀ ତାହାକେ ବଢ଼ିଆ ଲାଗ୍ସି। ତ ଇଟା ଥିଲା ସେଦିନ ଲଞ୍ଚ ତିନି ବାପ ଛୁଆ ଲାଗି। ଆଉ ପହେଲା ତାଙ୍କର୍ ଲାଗି ମୁଇଁ କରି କୁରା ଦେଲି, ଆଉ ମୋର୍ ଲାଗି ତାହିରୁ କରି ବସ୍ମି। ତ ସୁଆଁ ଚାଉଳ ବହୁତ କମ୍ ନଥିଲା, ତ ଆସ୍ଲେ ଅନେ କର୍ମି ବୋଲି ଭାବୁଥିଲି, ବାକି ତାଙ୍କର୍ ଆସ୍ବାରଟା ପୁରା ଲେଟ୍ ହେଇଗଲା। ହେଥିର୍ ଲାଗି ମୁଇଁ କାଣା କର୍ସି କାଣା ବୋଲିକି ଟିକେ ଭାବୁଥିଲି। ଆଉ ତାର୍ପରେ ଭାବ୍ଲି ଯେ ଖିଚଡ଼ି ଟିକେ ବନାମି ବୋଲିକିରି। ତ ଦେଖୁନ୍, ଇ ଗିନାରେ ଇଟା ଏତ୍କି ନ ସୁଆଁ ଚାଉଳ ଥିଲା, ତ ଯେତ୍କି ସୁଆଁ ଚାଉଳ ଥିଲା ମୁଇଁ ହେତ୍କି ମୁଗ ଡାଲି ନେଲି। ଆଉ ଇଟା ଦୁକାନର୍ କିଣୁଆ ମୁଗ ଡାଲି, ଆଉ ଆଳୁ ଗୁଟେ, ଅଦା ଟିକେ, ଲେମ୍ବୁ ଗୁଟେ ଇଟା କାଢ଼ିଛେଁ, ଆଉ ମିର୍ଚା ଟିକେ। ତ ଚାଲୁନ୍ ଖିଚଡ଼ି ଟିକେ ବନାମା। ଆଉ ବିଶ୍ୱାସ କରୁନ୍, ମୁଇଁ କେବେ ନାଇଁ ବନେଇଥି ଖିଚଡ଼ି ସୁଆଁ ଚାଉଳ ଆଉ ଡାଲିକେ ନେଇକିରି। ତ ଆଜି ପହେଲା ଟାଇମ୍ ଲାଗି ବନାମି, ଆଉ ବହୁତ ବଢ଼ିଆ ବି ଲାଗୁଥିଲା। ତ ଚାଲୁନ୍ ଷ୍ଟାର୍ଟ କର୍ମା। ଆଉ ପହେଲା ରନ୍ଧାରୁନ୍ଧିଟା ସାରିଦେବେ, ତାରପରେ ନିଜରଟା କରବେ, ତ ପୁରା ନିଶ୍ଚିନ୍ତ ଲାଗ୍ସି। ତ ଏନେ ଅଦାକେ ଟିକେ, କଞ୍ଚା ମିର୍ଚାକେ ଆର୍ ଆଲୁକେ କାଟି ଦେଇଛେଁ ମୁଇଁ। ଆଉ ଏଟା ପ୍ରେସରରେ ତେଲ ଟିକେ ଦେଇକିରି ସେଥିରେ ପକାଲି ଜିରା, ଆଉ ଇହାଦେ କାଟିକି ଯେନ୍ ରଖିଥିଲି ଆଳୁ, କଞ୍ଚା ମିର୍ଚା ଆଉ ଅଦାକେ ପକେଇ ଦେଇକିରି ଟିକେ ଭାଜିଦେମି। ବେଶୀ ନାଇଁ, ଜଷ୍ଟ ଟିକେ ନ ଖାଲି। ଆଉ ତାରପରେ ସେଥିରେ ମୁଇଁ ସୁଆଁ ଚାଉଳକେ ଆଉ ମୁଗକେ ଧୁଇକରି ରଖିଛେଁ, ତ ସେଟା ପକେଇଦେମି। ଆଉ ଦୁଇଟା ମିଶେଇକରି ଛୋଟ୍ ଗିନାରେ ଗିନେ ହିଁ ହେବା। ସୁଆଁ ଚାଉଳ ଅଧା ଗିନା ଥିଲା ଆଉ ମୁଗ ଡାଲି ଅଧା ଗିନା। ତ ସେଥିରେ ମୁଇଁ 3 ଗିନା ପାଣି ନେଇଥିଲି, ଯେତ୍କି ଦୁଇଟା ଥିଲା ତାର୍ ତିନ୍ ଗୁଣା ପାଣି ନେଇଥିଲି। ଆଉ ଏନେ ଲେମ୍ବୁକେ ଚିପି ଦେଇଛେଁ, ତ ବିଲକୁଲ ରସ ନାଇଁ ବାହାରୁତେ, ହେଥିଲାଗି ଗୁଟେ ଲେମ୍ବୁ ଏକା ଚିପିଛେଁ। ହଲ୍ଦି ଟିକେ, ମିର୍ଚା ଗୁଣ୍ଡ ଟିକେ ଆଉ ଲୁଣ ଦେଇଦେଲି। ତ ଚତୁର୍ଦ୍ଦଶୀଟା ଥିଲା, ହେଥିଲାଗି ମୁଇଁ ସନ୍ଧବ ଲୁଣ ଏଥିରେ ଦେଇଛେଁ। ଆଉ ଟିକେ ଭଲସେ ମିଶେଇକିରି ହାଇ ଫ୍ଲେମ୍ରେ ଗୁଟେ ସିଟି ମାରିଥିଲା ଆଉ ଲୋ ଫ୍ଲେମ୍ରେ ଗୁଟେ। ତ ଦେଖୁନ୍ କେନ୍ତା ବଢ଼ିଆ ହେଇଛେ ପୁରା, ପୁରା ଖିଚଡ଼ି ବାଗିର୍। ଆଉ ବିଶ୍ୱାସ କରୁନ୍, କେନ୍ତା ଲାଗ୍ବା ବୋଲିକିରି ମୁଇଁ କଲା ହେଲକେ କରି ସିନା ଦେଲି, ବାକି କେନ୍ତା ଲାଗ୍ବା ବୋଲିକିରି ଭାବୁଥିଲି, ବହୁତ ବଢ଼ିଆ ଲାଗଲା ପୁରା। ଆଉ ତାର୍ ସାଙ୍ଗେ ଯଦି ଆଳୁ ତରକାରୀ ଟିକେ କରବେ କି କାଣା ବେଲେ ବି ବଢ଼ିଆ, ବାକି ମୁଇଁ ସେଦିନ କିଛି ନାଇଁ କରି, ଖାଲି ଏଇଟା ଏକା ଖାଇଥିଲି। ଏଥିରେ ଆଳୁ ଟିକେ ପକେଇଥିଲି, ଲେମ୍ବୁ ଦେଇଥିଲି, ବେଲେ ଗରମ ଗରମ ବହୁତ ବଢ଼ିଆ ଲାଗଲା, ଶାନ୍ତି ଲାଗଲା ପୁରା। ଆଉ ଘାଏ ଟ୍ରାଏ କରି ଦେଖିବେ, ବନେଇ ଦେଖିବେ ଏନ୍ତିକିରି ସୁଆଁ ଆଉ ମୁଗ ଡାଲିର ଖିଚଡ଼ି ଟିକେ। ଆଉ ସୁଆଁ ବେଶୀ ନେଇକିରି ମୁଗ ଡାଲି କମ୍ ନେବେ ବେଲେ ବି ଭଲ୍ ଲାଗ୍ବା। ଆଉ ଏଇଟା ଥିଲା ରାତି ବେଲା ଟାଇମ୍, ଆଉ ଆମେ ଏଇଟା ଆସ୍ଲୁନ ମନ୍ଦିରକେ। କେନ୍ତା ସୁନ୍ଦର ଦିଶଛନ୍ ଦେଖୁନ୍, ଆପଣମାନେ ବି ଟିକେ ଦର୍ଶନ କରୁନ୍ ସମସ୍ତେ। ଆଉ ଏନେ ଏଇଟା ଆସ୍ଲୁନ ଆମେ ମନ୍ଦିରକେ। ଇଆଡ଼େ ପୂଜା ପୂଜି ବି ଆରମ୍ଭ ହେବାର୍ ଲାଗି, ନାଇଁ ହେବାର୍ ତେଲ୍, ସବୁ ରେଡ଼ି ଇଟା କରାହଉଛେ। ଆଉ ଆଜି ପାଗ ଭଲ୍ ଅଛେ, ମାନେ ଚତୁର୍ଦ୍ଦଶୀ ଦିନ ପାଗଟା ବଢ଼ିଆ ଥିଲା। ଏକାଦଶୀ ଦିନ ଏତ୍କି ଗରମ ହଉଥିଲା ଯେ ନାଇଁ କହୁନ, ବହୁତ ଗରମ ଲାଗୁଥିଲା ପୁରା। ଆଉ ଏନେ ଏଇଟା ପୂଜା ଆରମ୍ଭ ହେଲା ବେଲକେ ସୁମି ଏଇଟା ଦୀପ ସବୁ ଜଲାଜଲି କଲାନ। ଆଉ ଏନେ ଆମେ ସମସ୍ତେ ବସିଛୁଁ ଏଇଟା। ଆଉ ନାନୀ ଟିକେ ପରେ ଆସ୍ଲେ, ଏଇଟା ନାନୀ ଆସ୍ଲା ପରେ ଏକା ଆଉ ପୂଜା ଏଇଟା ଷ୍ଟାର୍ଟ ହେଲାନ। ତ ଆମେ ତିନି ଜଣ ଯେନେ ବି ଥିସୁଁ, ଆମର୍ ଫଟୋ ଟିକେ ଭିଡ଼ିଓ ଟିକେ ମୁଇଁ କରସି ଏକା, ଏଇଟା ସବୁଦିନ ଏକା। ତ ଏନେ ସମସ୍ତେ ଏଇଟା ବସିଛନ୍, ପୂଜା ବି ଷ୍ଟାର୍ଟ ହେଇଗଲାନ। ତ ଆମେ ଏକାଦଶୀ ଚବିଶା ଯେନ୍ କରୁଛୁଁ, ସେଥିର୍ ଭିତରେ ଷଡ଼ଯନ୍ତ୍ରୀ ଯେନ୍ଟା ପଡ଼୍ସି, ନରସିଂହ ଚତୁର୍ଦ୍ଦଶୀ ବି ଗୁଟେ, ତ ସେଥିର୍ଲାଗି ଏଇଟା ଆସିଥିଲୁ ମନ୍ଦିରକେ। ଆଉ ଏଟା 8 ଉପରେ ହେଇଥିଲା ନ, 8:30 ପାଖାପାଖି। ଆଉ ବାହାରେ ପବନ ହଉଥିଲା, ବହୁତ ବଢ଼ିଆ ଲାଗୁଥିଲା ପୁରା। ତ ବେଶୀ ଟାଇମ୍ ନାଇଁ ରହୁ ଆମେ, ଆଉ 10, 10:30 ବଜେ ପଲାମୁ ବୋଲିକିରି କଥା ହେଇଥିଲୁ। ଆଉ ଏନେ ଦେଖୁନ୍, ଏଇଟା ମାଇଁ ବି ଆସ୍ଲେନ। ତ ମାଇଁର ଆସ୍ବାଟା ଟିକେ ଲେଟ୍ ହେଇଗଲା। ଆଉ ଏନେ ଇଟା ପୂଜା ବି ଚାଲିଛେ। ବାକି ପୂଜା ଜାଗାରେ ବସିଥିବେ ବେଲେ ବହୁତ ଶାନ୍ତି ଲାଗ୍ସି। ଆଉ ତାର୍ ସାଙ୍ଗେ ଏନେ ଚାଲିଥିଲା ଆମର୍ କଥାବାର୍ତ୍ତା ବି ଟିକେ। ତ ସମସ୍ତେ ବସିଛନ୍ ଦେଖୁନ୍, ଆଜି ମା ନାଇଁ ଆସିନ। ଆଉ ବାହାରେ ପବନ ହଉଛେ ବେଲକି ବହୁତ ବଢ଼ିଆ ଲାଗୁଥିଲା। ଆଉ ଏକାଦଶୀ ଦିନ ଏତ୍କି ଗରମ ଲାଗୁଥିଲା ନାଇଁ କହନ, ବହୁତ ପୁରା। ଆଉ ଏନ୍ତା ଗରମ ଲାଗୁଥିଲା, ଦିହି ପୁରା ସିଝିଗଲା ବାଗି ଲାଗୁଥିଲା। ତ ସମସ୍ତେ ବସିଛନ୍ ଦେଖୁନ୍। ଆଉ ଆଜି ହେଲେ ବି ଏତ୍କି ନାଇଁ ଆସି ସମସ୍ତେ, କେତେ ଜଣ କମ୍ ଆସିଛନ୍। ଆଉ ମୁଇଁ ଭଲ୍ୟୁମ୍ଟା ମ୍ୟୁଟ୍ କରିଦେଇଛେଁ, କାଁ ହେଲା ଯେ କି ବେଲେ କେତେଟା ସାଉଣ୍ଡ ତ କିଛି ନାଇଁ, ବାକି କଥାବାର୍ତ୍ତା କେତେଟା ହେଇଯାଇଥିସି, ଆଉ ସେଟା ନାଇଁ ଭଲ୍ ଲାଗେ ଟିକେ, ହେଥିର୍ଲାଗି ଏକା ମୁଇଁ ମ୍ୟୁଟ୍ କରିଦେଇଛେଁ ସାଉଣ୍ଡ। ଏନେ ଏଇଟା ଆଲତି ଟାଇମ୍ରଟା। ଆମେ ବେଶୀ ଲମ୍ବା ନାଇଁ କରି ଭିଡ଼ିଓଟାକେ, କାଁ ହେଲା ଯେ କି ସେଟା ସବୁବେଲେ ଦେବି ବେଲେ ସମସ୍ତେ ଟିକେ ବିରକ୍ତ ହେଇଯାଏସନ୍, ହେଥିଲାଗି ଯେତ୍କି ସର୍ଟରେ ଦେଇହେବା ହେତ୍କି ଏକା ଦେଇଛେଁ। ତ ଏନେ ଏଇଟା ତୁଳସୀ ପୂଜା କରବାର୍ ଲାଗି ସବୁ ରେଡ଼ି କରା ହଉଥିଲା ସେ ଟାଇମ୍ରଟା। ଆଉ ଛୁଟି ଅଛେ, ଅନଲାଇନ୍ କ୍ଲାସ୍ ବି ଚାଲିଛେ, ଛୁଆମାନେ ବି ଘରେ ଅଛନ୍, ହେଥିଲାଗି ଭିଡ଼ିଓ ଦେବାରଟା ଟିକେ ରେଗୁଲାର ନାଇଁ ହେଇପାରବାର୍। ଆଉ ଏଇଟା ତ ଆମର୍ ଚାଲିଥିସିନ ସବୁବେଲେ। ତ ଏଇନେ ଏଇଟା ଦେଖୁନ୍, ଏଇଟା ସାଧୁ ସେବା କଲା ଟାଇମ୍ରଟା, ଆଉ ସମସ୍ତେ ବସିଛନ୍। ଆଉ ଅଲଗା ଦିନ ମୁଇଁ ରୁଟି ରୁଟା କରିକିନା ଆସେ, ବାକି ଆଜି ଡେରିକେ ଆଇଲୁ ତ ସବୁ କରି କୁରାକେ ଯାଇଥିଲି। ସବୁ କରିକିରି ଆସିଲେ ନିଶ୍ଚିନ୍ତ ତାରପରେ। ତ ଫ୍ରେଣ୍ଡସ୍, ଆଉ ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗୁଛେ କମେଣ୍ଟରେ କହେବେ। ଆଉ ଏନେ ଏଇଟା ସୁମି ଧରିଥିଲା, ମୁଇଁ ଟିକେ କରିଦଉଛେଁ ବୋଲିକିରି। ତ ଏଇଟା ପୂଜା ଚାଲିଥିଲା ସେ ଟାଇମ୍ରଟା। ଆଉ ପବନ ବି ବଢ଼ିଆ ହଉଥିଲା ବାହାରେ, ଆଉ ଲାଇନ୍ଟା ଥିଲା ଅସଲ କଥା। ଦିନେ ଦିନେ କାଣା ହେସି, ଲାଇନ୍ କାଟି ଦେସି ବେଲକେ ନାଇଁ ଭଲ୍ ଲାଗେ। ଆଉ ରାମନବମୀ ଦିନ ହେନ୍ତା ହେଇଥିଲା, ଆମେ ଆସିଥିଲୁ ବେଲକେ ବାହାରେ ପବନ ବର୍ଷା ଟିକେ ହେଲା, ଇଆଡ଼େ ଲାଇନ୍ କାଟି ଦେଇଥିଲା। ବାକି ଆଜି ଲାଇନ୍ଟା ଥିଲା ଯେ ବହୁତ ଭଲ୍ ଲାଗୁଥିଲା। ତ ଫ୍ରେଣ୍ଡସ୍, ଏତ୍କି ଥିଲା ଆଜିର ବ୍ଲଗ୍ରେ। ତ ନେକ୍ସଟ ଫିର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ। ତ ହେତ୍କି ବେଲ୍ ତକ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଆଉ ଯଦି ଭଲ୍ ଲାଗୁଛେ ଲାଇକ୍ କରୁନ୍, ଆଉ ଯେନ୍ମାନେ ନୂଆ ଯୁଡ଼ି ହଉଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ ବି କରିଦେବେ, ଆଉ ଯଦି ହେଇପାରୁଛେ ତ ସେୟାର ବି କରୁନ୍, କମେଣ୍ଟ କରବେ ଫ୍ରେଣ୍ଡସ୍, କମେଣ୍ଟ ପଢ଼ଲେ ଭଲ୍ ଲାଗ୍ସି। ତ ଏନେ ଦେଖୁନ୍, ସମସ୍ତେ ଇଟା ବସିଛନ୍, ଆଉ ଏନ୍ତା ଦୀପମାନେ ଜଲୁଥିବା ଦେଖୁଥିବେ ବେଲେ ବହୁତ ବଢ଼ିଆ ଲାଗ୍ସି। ସିଆଡ଼େ ମାଲ୍ ଗୁନ୍ଥୁଛନ୍, ଆଉ ଇଆଡ଼େ ଆମର୍ ଚାଲିଥିଲା ଟିକେ। ଆଉ ଏଇଟା ଆମେ ବାହାରଲୁନ ଯିବାର୍ ଲାଗି ଘରକେ, ସେ ଟାଇମ୍ର ଭିଡ଼ିଓଟା ଥିଲା। ଆଉ ଏଇଟା ସମସ୍ତେ ଦେଖୁନ୍, ସମସ୍ତେ ତ ନାଇଁ ରହେବାର୍ ରାତିରେ, ଯେନ୍ ଯେନ୍ ମାନେ ଏଇଟା ଯିବାର୍ କଥା ବାହାରି ଆସଲେନ ସମସ୍ତେ। ଆଉ କେନ୍ତା ବଢ଼ିଆ ଦିଶଛି ବାହାରେ। ଏଇଟା 11 ପାଖାପାଖି ହେଇଯାଇଥିଲାନ ସେ ଟାଇମ୍ର ଭିଡ଼ିଓ ଏଇଟା। ଆଉ ଗଲା ବେଲକେ ଏଇଟା ଚାଲିଥିଲା ସମସ୍ତଙ୍କର କଥାବାର୍ତ୍ତା ଟିକେ। ତ ଚାଲୁନ୍, ମୁଇଁ ମନ୍ଦିର ଭିଉ ଟିକେ ଦେଖଉଛେଁ। ଆଉ ବହୁତ ଶାନ୍ତି ଲାଗୁଥିଲା ପୁରା ବାହାରେ ଏଇ ଟାଇମ୍ରେ। ତ ଫ୍ରେଣ୍ଡସ୍, ଆପଣମାନେ ମନ୍ଦିରର ଭିଉ ଟିକେ ରାତି ବେଲାଟା ଦେଖୁନ୍, ଫିର୍ ନେକ୍ସଟ ଭେଟ୍ ପଡ଼ମା ଆଉ ଗୋଟେ ନୂଆ ବ୍ଲଗ୍ରେ।